ଗଜବଦନ ମୋର ଗୁହାରି ଘା ଶୁଣ, କାଇଁ ହେଲା ଯେ ରହିଛ ମଉନ। ହେ ପ୍ରଭୁ ଗଜାନନ ମୋର ଗୁହାରି ଶୁଣ ହୋ, ମୋର ଗୁହାରି ଶୁଣ। ହେ ପ୍ରଭୁ ଗଜାନନ ମୋର ଗୁହାରି ଶୁଣ ହୋ, ମୋର ଗୁହାରି ଶୁଣ, ତୁମେ କାଇଁ ହେଲା ଯେ ହେଉଛ ମଉନ। ଗଜବଦନ ମୋର ଗୁହାରି ଘା ଶୁଣ, ତୁମେ କାଇଁ ହେଲା ଯେ ହେଉଛ ମଉନ। ଗଜବଦନ ମୋର ଗୁହାରି ଘା ଶୁଣ, ତୁମେ କାଇଁ ହେଲା ଯେ ହେଉଛ ମଉନ। ମାଲେ ମାଲେ ଗଲ ମାଲ ସେନ୍ନି। ହଁ, ହଁ। ମାଲେ ମାଲେ ଗଲ ମାଲ ସେନ୍ନି। ହଁ ଗୋ। ତୁଇ ତ ଗୋ ତୁତି ମୁଲା ଚୁନ୍ନି। ହଁ, ହଁ। କୁମ୍ଭାର ଘରର ବଏଠା। ହଁ ଗୋ। କୁମ୍ଭାର ଘରର ବଏଠା। ହଁ, ହଁ। ଦିଲ ଖୁଲି କରି କହ ଗୋ ତୁତି, ତୋର ଦିଅର କେନ୍ତା? ଏ ଭାଟିଟା କଲା ଜନି। ଏ ଭାଟିଟା କଲା ଜନି। କେନ୍ତା ବିଚାର କରମା ନନି? ଭାଟିଟା କୁରକୁଟି। ହଁ, ହଁ। ଭିତରେ ଭିତରେ ତୁତି ବୁଢ଼ୀ ତ ହେଇଗଲାନ ଚୁଟଚୁଟି। ସତେ କେଁ? ଆର୍ ତୁଇ କେନ୍ତା ଆସ୍ଲା ବେଲକେ ଗାଡ଼ିରେ ତିନଟା ବେଗ ଭିଜେଇ ଦେଲୁ କାଁଜେ? ମା ପର୍ଥ ତ, ଏ ବାଢ଼ମରୁ। ହର୍ଷୁଆ ମତେ, ନା ରେ। ମତେ ହେନ୍ତା ଯେନ୍ କରସୁ, ତୋର ମା କେ ବି ତୋର ବା ହେନ୍ତା କରସି। ପଚରାବୁ ତ। ବନେ କରି ମାର, ଶାଢ଼ୀ ଖଣ୍ଡେ ଖଣ୍ଡେ ହେବା, ନା ଗୋ? ହଁ, ହଁ। ବନେ କରି କେଚ, ଶାଢ଼ୀ ଖଣ୍ଡେ ଖଣ୍ଡେ ଦୁଇ ଦୁଇ ଖଣ୍ଡ ହଉ। ନା ଗୋ ମା, ମାମୁଁ, ମା ବୋଲିଛେ ତାକେ, ଏରା କରି ମା ବୋଲିଛେ। ମାମୁଁ ଗୋ, ହେ ବସିଛ ମୁସିକା ବାହୁନେ, ମୋର୍ ଚିନ୍ତା ନାଇଁ କରୁଛ ମନେ। ଧରିଛ ପର ସୁଖ ଠାରୁ, ହାତେ ରାଶି ଲଡୁ ତୁମର। ବସିଛ ମୁସିକା ବାହୁନେ, ମୋର୍ ଚିନ୍ତା ନାଇଁ କରୁଛ ମନେ। ଧରିଛ ପର ସୁଖ ଠାରୁ, ହାତେ ରାଶି ଲଡୁ ତୁମର। ପେଟ ବଡ଼ ଭାରି, ବିଦ୍ୟାରେ ଅଛ ପୁରି। ଆମର୍ ଛୁଆ ମାନକେ ଚଡ଼ି ଫାଲେ ପାଏ ହେଲାନ। ପାଏ? ତମର ଆଡ଼େ ଓଜନ କରି କରି ଘିନସ କାଁ? ତାର୍ ମା ଥୁତରା କରସନ୍ କାଁ ରେ? ଇଟା ମାଲିକ ଘରେ କାଏଁ ଯେ? ହଁ। ମୋର୍ ମନକେ ନି ଗଲା। କେନ୍ତା? କାଁ ହେଲା? ନି ହେଲା ଗୋ, ଆମର୍ ଛୁଆକର୍ ଚଡ଼ି ଫାଲେ ନି ହୁଏ। କେତେଟା ହେବା? ହେଁ? କେତେଟା ହେବା? ଅଧା ପା ହେବା। ଯେ କେନ୍ତା କରବୁ ହେଟା? ଗୁଟେ କଥା କରମି। କାଁ କରବୁ? ନାଇଁ ଗୋ, ଆର୍ ଖଣ୍ଡେ ଘିନମି ଯେ, ଆର୍ ଦୁଇଟା ମୋଟା କେଛ ଯେ। ହଏ, ଆର୍ ଗୁଟେ ଦିଅ, ନୁଲେ। ନା ଗୋ, ଅଣ୍ଡା ଦେଇକରି କେଛ ବାହାରେ ଯିବ। ତୋର୍ ମାର୍ ଥୁତରା ରେ ଗାଡ଼ୁଆ। ମୋଟା ଦୁଇଟା ଯେ ଗୁଟେ କଥା କରମି, ଖଣ୍ଡେ କର ହେଇଛେ ପାଏ କର। ହଁ। ବେଲେ ଖଣ୍ଡେ ଘିନମି। ହଁ। ମୋଟା ଦୁଇଟା କିନି। ହଁ। ଗୁଟେକେ ପିନ୍ଧବାନି ସକାଲର 6 ବଜେନୁ 12 ବଜେ ତକ୍। ହଁ। ତାରଟା ହିଟେଇ ଦେମି। ହଁ। ଆର୍ ଗୁଟେକେ ପିନ୍ଧମି 12 ବଜେନୁ ବେଲବୁଡ଼ା ତକ୍। ହଁ। ରାତି ହେନ୍ତା କରି ପକେଇ ଦେମି। ଯେ ଗୁଟେ କାମ କରବ। ହେଁ? ଦିନ ରାତ ମିଶିକରି 24 ଘଣ୍ଟା। 24 ଘଣ୍ଟାରେ ତିନ୍ହି ମାଇ ପିଲାଟା ଗୁଟେ ଗୁଟେ ସିଫ୍ଟ ହେବା। 8 ଘଣ୍ଟିଆ ସିଫ୍ଟ କରବ। ମୁଇଁ ହେଟା ବ୍ୟବହାର ନାଇଁ କରବା ନା। ମୋଟା ଶାଢ଼ୀ ଗୋ ବା। ହଏ, ହେ ବସିଛ ମୁସିକା ବାହୁନେ, ଚିନ୍ତା ନାଇଁ କରୁଛ। ମନେ। କରିଛ ପର ସୁଖ ଠାର, ହାତେ ରାଶି ଲଡୁ ତୁମର। ବସିଛ ମୁଷିକ ବାହୁନେ, ମୋର ଚିନ୍ତା ନାଇଁ କରୁଛ ମନେ। କରିଛ ପର ସୁଖ ଠାର, ହାତେ ରାଶି ଲଡୁ ତୁମର। ପେଟ ବଡ଼ ଭାରି, ବିଦ୍ୟାରେ ଅଛ ପୁରି। ଆର୍ ଗୁଟେ ଦେ। ହଁ। ପୁରା ଛାଡ଼େ ନେ। ହଁ। ହଏ ଗୋ, ଶେଷେ ନେ କେଚି ଦେ ତା, ଦେଖ ତୋର ଶିଖଉଛେ ଯେ। ହଏ, ମୋର ଟାଇମ୍ ଅଛେ କାଁ ଗୋ? ଜାଗା ଖେନ ଖେନା ହେଇଯିବା। ପେଟ ବଡ଼ ଭାରି, ବିଦ୍ୟାରେ ଅଛ ପୁରି। ପେଟ ବଡ଼ ଭାରି, ବିଦ୍ୟାରେ ଅଛ ପୁରି। ମତେ କିଛି ବିଦ୍ୟା କର ହୋ ପ୍ରଦାନ। ଗଜବଦନ, ମୋର ଗୁହାରିକା ଶୁଣ, ତୁମେ କାଏଁ ହେଲା ଯେ ହେଉଛ ମୌନ? ଗଜବଦନ, ମୋର ଗୁହାରିକା ଶୁଣ, ତୁମେ କାଏଁ ହେଲା ଯେ ହେଉଛ ମୌନ? କିଏ ରେ ଚାଖି? ହଁ। ହଏ ଗୋ ଚାଖି, ବାବୁର କାକି, ଏ ଚାଖି, ଅଲତା ମାଖି, ଅଲସା ମାରୁଛୁ ହାଇ। ହଁ, ହଁ। ଆଗେ ପିନ୍ଧୁଥିଲୁ ଫରକ ସିନା, ଟେକି ଦଉଥିଲୁ ଘାଇ। ଏବେ ପିନ୍ଧିଲୁ ଶାଢ଼ୀ। ହଁ, ହଁ। ଲହସେଇ ବାହା ପକାଲା ବେଲକେ ତୁତି ବୁଢ଼ୀ ତୋର ମୁହଁକେ ଦଉଛୁ ଆଡ଼ି। କାଁ ହେଲା ଯେ? ମାମୁ ଗୋ। ଓ। ଆମର ମାଲିକ ଘରେ, ହଁ, ଆମର ମା ମାନେ ଆସିଥିଲେ। ହଁ, ହଁ। ଦୂତୀ କଲା ଏବଂ ଢୁଲିଆ କଲାରେ ମନମୁଗ୍ଧ କିଛି ଭାରତ ମୁଦ୍ରା ଦେଇଛନ୍। ବେଶ, ବେଶ। ପ୍ରଭୁ ସିଦ୍ଧେଶ୍ୱର ବାବା ତାଙ୍କର ମନସ୍କାମନା ସିଦ୍ଧି କରୁ ବୋଲେ ନେବାର। ହରି ବୋଲ। ମା ଦକ୍ଷିଣ କାଳୀ ତାଙ୍କର ଦୁଃଖ ନେଇ ସୁଖ ପ୍ରାପ୍ତ କରୁ ବୋଲେ ନେବାର। ହରି ବୋଲ। ମା ରଣଚଣ୍ଡୀ ତାଙ୍କର ସବୁ ରାସ୍ତାରେ ଘଣ୍ଟ ଘୁର ବୋଲେ ନେବାର। ହରି ବୋଲ। ଆଜ୍ଞା ଆମର ଆଶୀର୍ବାଦ ଆମର ସବୁବେଳେ ଥାଉ ବୋଲେ ନେବାର। ହରି ବୋଲ। ଆର୍ ଥରେ ମା ଗୋ କେଚି ଦେ ବୋଲେ। ହଁ। ଯେ କାଁ ବୋଲବା ହାଜିର କା? ହଏ ଗୋ। କାଁ ବୋଲବା? କାଁ ବୋଲବା? କାଁ ବୋଲୁଛେ? ମୁଇଁ କହି ନି ପାରେ। ମୁଇଁ ଏନ୍ତା କେଚିବି ନି, କୁଷ୍ଠକେ। ଆସୁ ଗାର୍ସ। ସେ ସାଲେ ଲାଗିବ। ହେ ଗାର୍ସ, ଆସୁ କେଚି ଦେମି ହେତା। ମୁଇଁ ଜାନମି ଉଲାମୁ ତଲେ ଆନି ଗା। ଆର୍ ଘେସରା ମୋର୍ କୋଉଠି କିଛି। ହଁ, ହଁ। କାଁ ବୋଲୁଛେ? କାଁ ବୋଲବା? ଜାଟି କିଲା କି କିଲା କିନ୍, ତୋରଟା ହିଟା ମୋରଟା ପିନ୍। ଜାଟି କିଲା କି କିଲା କିନ୍, ତୋରଟା ହିଟା ଆର୍ ମୋରଟା ପିନ୍। ମୋର୍ ତ ଭାସୁଛେ ଆର୍ 6 ମାସର ଛୁଆ ଖାସୁଛେ। ଏ ବେଡ଼ି ରଞ୍ଜିତ ଅଛନ୍ ଯେ ନେବେ ହସ୍ପିଟାଲ। ହିଟା ମୋରଟା ପିନ୍ ବୋଲସି। ବଲାଙ୍ଗୀର, ଭୀମ, ଭୀମ। ବେଲେ ରଥ ବେଲେ କେ କହେବା? ଇ ମୋର୍ ବଡ଼ଟା କହେବା। ଇ କହେବା? ଇ କହେବା। ସୁରୁ ସୁରୁ ବାଣି ଖାବେ ସେ ହାତ ମୋର୍ ବଡ଼ ଟୁଣ କହେସି, ତାର ଜୀବନ ସେ କହେବା। ଇତାର ସିନା ଜୀବନ ନାଇଁ ନ। ଇତାକେ ଚିହ୍ନିଛୁ? ଗୋଡ଼ ତ ବଡ଼ ସଡ଼। ହଁ। ବେଲେ କହେବା? ଆରେ ହୁକରେ, ହୁକରେ। କହ ତ। କାଁ ବୋଲବା କି? କହ ତ ଶୁନମା। କାଁ ବୋଲବା? ଯା ଯା କି ନା କି ନା କି, ତୋରଟା ହିଟା ମୋରଟା ପିନ୍ ବୋଲୁ। ଶୁନୁଥା। କହ, କହ, କହ। ଦାଁତ ନି ଦେଖାବୁ। ଆରେ ଗାଡ଼ଛୁଆ, ଏ ବାଢଗରୁ। ନା ରେ, ମତେ କାଁ ବୋଲସୁ ଯେ ହେନ୍ତା କରୁଛୁ? ତତେ କାଁ ବୋଲସି? ହଏ। ତତେ ମାଝି। ହରେ ମାସି ନି ବୋଲୁ ରେ। ହଁ, ହଁ, ହେନ୍ତା ବୋଲମି। ଗାଡ଼ଛୁଆ ମାଝି ବୋଲୁଛେ। ମୋର୍ ମଶା ନାଇଁ ନ ଯେ। ଏ ର ତ, ତୋର୍ ମା କେ ବି ତୋର୍ ବା ହେନ୍ତା କରୁଥିବା। ପଚରେ ଦେଖ ତ। ମତେ ହେନ୍ତା କରୁଛୁ ଯେ ତୋର ମା କେ ତୋର ବା ଛାଡ଼ବା କେ? ପଚରେଇ ଦେଖ। ଘରସୁଆର ପୁଅ, ହେ, ହେ ଯାହାର ପିତା ମହାଦେବ, ପାର୍ବତୀ ପତି ସଦାଶିବ। ଗିରିଜା ନନ୍ଦିନୀ ପାର୍ବତୀ, ଯାହାର ସୁତ ଗଣପତି। ଯାହାର ପିତା ମହାଦେବ, ପାର୍ବତୀ ପତି ସଦାଶିବ। ଗିରିଜା ନନ୍ଦିନୀ ପାର୍ବତୀ, ଯାହାର ସୁତ ଗଣପତି। ସବୁ ଦେବଙ୍କର ଅଗ୍ରେ ପୂଜା ତୁମର, ସବୁ ଦେବଙ୍କର ଅଗ୍ରେ ପୂଜା ତୁମର। ମୂର୍ଖ ସାଗର ମାଗୁଅଛି ଜ୍ଞାନ। ଗଜବଦନ ମୋର ଗୁହାରି ଘା ଶୁଣ, ତୁମେ କାହେ ଲାଜେ ହେଉଛ ମଉନ? ଗଜବଦନ ମୋର ଗୁହାରି ଘା ଶୁଣ, ତୁମେ କାହେ ଲାଜେ ରହିଛ ମଉନ? ଗଜ ଭାଙ୍ଗିଗଲା, ଚେର ଉଡ଼ିଗଲା। ହଁ? ଗଜ ଭାଙ୍ଗିଗଲା, ଚେର ଉଡ଼ିଗଲା, ମାକଡ଼ ବସଲା ଡାଲେ। ହଁ, ହଁ। ଗଜ ଭାଙ୍ଗିଗଲା, ଚେର ଉଡ଼ିଗଲା, ମାକଡ଼ ବସଲା ଡାଲେ। ମାକଡ଼ ବସଲା ଡାଲେ। ଏ ଦୂତୀ। ହଁ? ହେ ଗୋ ଦୂତୀ। ହେ ଗୋ। ତୁଇ ତ ଗୋ ଦୂତୀ ହାତ କାଟା ଯେ ଜଚେଇ ହଉଛୁ ବଲ ହେ। ଏ ମଲି ଫୁଲ ଫୁଟଲା ନ। ହଁ, ହଁ। ଏ ମଲି ଫୁଲ ଫୁଟଲା ନ। ହେ ଗୋ। ଯାଇ ଗଲେ ବି ଦୂତୀ ବୁଢ଼ୀ ଗୋ ତୋର ଲାଗି ଇ ଗଣେଶର ଢୁଲିଆ ଜୁଟଲା ନ। ସତେ କେ? କାଁ ବୋଲୁଛେ ଏଛେନ୍ କା? କାଁ ବୋଲବା? ରେଗି ନା ଜାମବୁନ୍ଦ, ଜାମବୁନ୍ଦ, ଜାମବୁନ୍ଦ ବୁନ୍ଦ ତେତଲ ତଲ, ତୋର ଝରା ଗୁନା, ଝରା ଗୁନା, ଝରା ଗୁନା ତଲକେ ତଲ। ରେଗି ନା ଜାମ ଖୁଟା, ରେଗି ନା ଜାମ ଖୁଟା, କିନ୍ଦରି କିନ୍ଦରି ଛୁଆ ଫୁଟା, କିନ୍ଦରି କିନ୍ଦରି ଛୁଆ ଫୁଟା, ସକାଲ ପାଇଲେ ଚାହା ଫୁଟା, ସକାଲ ପାଇଲେ ଚାହା ଫୁଟା, ଫୁଟା ଫୁଟା, ଫୁଟା ଫୁଟା, ଫୁଟା ଫୁଟା, ଫୁଟା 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 ବୋଲବା। ନା ଗୋ, ଇ ଥରେ କହେଲାନ କାଏଁ ଯେ? ଫେର୍ କହବା। ଫେର୍ କେ କହବା? ହଁ। କହ ତ ଶୁନମା। ଶୁନୁଥା। ହଁ। ଇଟା ଗୁଟେ ଫେଜ୍ ଗଲା। ଇଟା ଗୁଟେ ଫେଜ୍ ଗଲା। ଆର୍ ଗୁଟେ ଫେଜ୍? ତାର ସେକେଣ୍ଡ ଫେଜ୍ କାଁ ବୋଲୁଛେ? କାଁ ବୋଲବା? ରେଗି ନାଗ ଜାମ ଖୁଟା। କିନ୍ଦରି କିନ୍ଦରି। ଛୁଆ ଫୁଟା। ସକାଲ ପାଇଲେ। ଚାହା ଫୁଟା। ଫୁଟା ଫୁଟା। ଫୁଟା ଫୁଟା। କହବା? ହଁ। ହଁ, କହ ତ ଶୁନ। ମୋର୍ ହାତୀରେ ନେକେ ମୋର୍ ରଜା। ଦୁଇଟା ହେଲୁନ। ରଞ୍ଜିତ ସୁନା। ରଞ୍ଜିତ ସୁନା। ମାଧୁରୀ ସୁନା। ମାଧୁରୀ ଗାଇବ ହେଲା? ହଁ। ହଁ? ହଁ। ରଞ୍ଜିତ ସୁନା, ମାଧୁରୀ ସୁନାର ଗୀତରେ ଗାଇବ ହେଲା? ରଞ୍ଜିତ ସୁନା ଆର୍ ମାଧୁରୀ ସୁନା ଗୀତ କେଟା? ରଞ୍ଜିତ ସୁନା, ମାଧୁରୀ ସୁନା ଗୀତରେ ଗାଇବ ହେଲା? ମାମୁ ଗୋ, ଆମର ରଞ୍ଜିତ ସୁନା ଆର୍ ମାଧୁରୀ ସୁନା। ହଁ, ହଁ। ଆମର ଢୁଲିଆ କଲା, ଦୂତ କଲାରେ ମନମୁଗ୍ଧ କିଛି ଭାରତୀୟ ମୁଦ୍ରା ଦେଇଛନ୍। ସକାଲ ପୁଏ ଦେବା ମହାନନ୍ଦ ପିଲା। ମାମୁ। ମାମୁଁ ଗୋ, ସେଇ ମା ମାନେ ଢୁଲିଆ କଲା, ଦୁତି କଲାରେ ମନମୋହ ଭାରତୀୟ ମୁଦ୍ରା ଦେଇଛନ୍। ହଁ, ହଁ। ପ୍ରଭୁ ସିଦ୍ଧେଶ୍ୱର ବାବା ତାଙ୍କର ମନସ୍କାମନା ସିଦ୍ଧି କରୁ ବୋଲେ ନେକବାର। ହରି ବୋଲ। ମା ଦକ୍ଷିଣକାଳୀ ତାଙ୍କର ଦୁଃଖ ନେଇ ସୁଖ ପ୍ରାପ୍ତ କରୁ ବୋଲେ ନେକବାର। ହରି ବୋଲ। ମା ରଣଚଣ୍ଡୀ ତାଙ୍କ ସବରେ ଘଣ୍ଟ ଘୁଡ଼କୁ ବୋଲେ ନେକବାର। ହରି ବୋଲ। ମାର ସେବାର ସଦା ସର୍ବଦା ସବୁରେ ଲାଗିଥିବ ବୋଲେ ନେକବାର। ହରି ବୋଲ। ଆର୍ ଥରେ ପ୍ରେମ ସେ ମାମୁଁ। ହରି ବୋଲ। ମାମୁଁ। ଭାଞ୍ଜି। ମୁଇଁ ଯାଏସିନ। ଯିବୁ ନା? ଛୁଆମାନେ ଶୁଇଥିଲେ, ଯଦି ଉଠିଲେ ପିଇବାର ଲାଗି ନୁରବେ। କାଇ ଛେ ଛୁଆ ଦୁଆ ପିଆବା କାଁ? ହେ, ଦେଖ ତ ଗୋ। ହଁ। କାଁ ବୋଇଲେ ଶୁନଲୁ? କାଁ ବୋଲୁଛନ୍? ତାର ବୁଆ ଗଲା ନ ବୋଲୁଛେ, ତାର ବୁଆ ପିଆବା କାଁ ଗୋ? କିଏ? ଛୁଆକେ। କାଁ ହବା, ପିଏଇ ଦେଲେ ଟିକେ। ତାର ମା ଥୁତରା ହେବା, ହେଁ? ହେ, ଢୁକା ତ ପିଏଇ ଦେବା। ଏ ବା, ମୁଇଁ ଯାଏସିଁ ଗୋ, ଛୁଆମାନେ ଶୁଇଥିଲେ। ଯା, ଯା, ଯା। ଯଦି ଉଠିଲେ ପିଇବାର ଲାଗି ନୁରବେ। ହଁ। ନାଇଁ, ସତ୍ କଥା, ଯାହା କହେଲା ମା ସତ୍ କହେଲା ଯେ। ଗାଁର ଛୁଆମାନେ କେତେ କଣିଆଟା ଯେ ତାର ବୁଆନେ ପିଇବାର ଲାଗି ଗୁନ୍ଦଲେ ହେସନ୍। ହଏ, ମା ନି ଥିଲେ ତ ହେଟା ଉଠଲା ଘଡ଼ି କି ନି। ମୁଇଁ ପଲେଇ ଆଏସି। ଆ, ଯିବୁ ନ? ଆଉ ଗୁଟେ ଆମର ଆଜ୍ଞା ବି ଆସିଥିଲେ। ଆମର ଢୁଲିଆକେ ଦୁତି କଲେ ମନ ବୁଝେଇ ଭାରତ ମୁଦ୍ରା ଦେଇଛନ୍। ହଏ! ପ୍ରଭୁ ସିଦ୍ଧେଶ୍ୱର ବାବା ତାଙ୍କର ମନସ୍କାମନା ସିଦ୍ଧି କରୁ ବୋଲେ ନେକବାର। ହରି ବୋଲ। ମା ଦକ୍ଷିଣକାଳୀ ତାଙ୍କର ଦୁଃଖ ନେଇ ସୁଖ ପ୍ରାପ୍ତ କରୁ ବୋଲେ ନେକବାର। ହରି ବୋଲ। ମା ରଣଚଣ୍ଡୀ ତାଙ୍କର ସବୁବେଳେ ସେବାରେ ଥାଉ ବୋଲେ ନେକବାର। ହରି ବୋଲ। ପ୍ରେମ। ହରି ବୋଲ। ମୁଇଁ ଯା। ଯା, ଯା। ଆ ତ ଗୋ, ଆ ତ, ଏ ମା। ଆ ତ ଆର୍ ଯିବୁ ଆ। ଯେ ଆ ନୁ ଯିବୁ ଆ। ମୋର୍ ଛୁଆ ବଡ଼ ହେଲା ଗୋ, ହେ ଅଣଗିଆକେ ମୋର୍ ବଡ଼ ନି। ଯେ ଶୁନ୍ ତ, କାହିଁ ଯିବୁ? ଘରକେ। କାଁ କରବୁ? ଛୁଆମାନେ ଶୁଇଥିଲେ ଉଠିଲେ ନି ପିଅନ୍ କେ? ଯେ ପିଆବୁ ଘରକେ ବୋଲେ? ହଇ। କେତେଟା ଯେ? ମୋଟା ଗୁଡ଼ା ଦୁଏ। ଗୁଡ଼ା ଦୁଏ ବୋଇଲେ? ଏତ୍କିଟା। ଏତ୍କିଟା। ହଁ, ଏତ୍କି ଆର୍ ଏତ୍କି। ଏତ୍କି ଆର୍ ଏତ୍କି। ହଏ, ଝାଡ଼ା, ଇଟା ପରେ ଝାଡ଼ା ଗୋ। ହଁ। ଏତ୍କି ଆର୍ ଏତ୍କି। ଯେ ଶୁନ୍ ତ, ଏତ୍କି ଆର୍ ଏତ୍କି ଯେ ଅଁରାଟା କି ମାଇଟା? ଅଁରାଟା ଯେ ଗୁଟେ ବାବୁଟା ଗୁଟେ ପିଲାଟା। କାଁ ବୋଇଲୁ? ଗୁଟେ ବାବୁଟା ଗୁଟେ ପିଲାଟା। ଆରେ ବାବୁ କେନ୍ତାଟା ଆର୍ ପିଲା କେନ୍ତାଟା? ଗାଡ଼ସା ତୁଇ ଅଣଗିଆ। ହଁ, ହେଇଥିଲେ ତ ଦୁଇଟା ପିଲା ହେଇଥିତେ, ନାହେଲେ ବାବୁ ହେଇଥିତେ। ହଗୋ, ବାବୁଟାର୍ ପିଲାଟା ଗୋ ବା। ଯେ ବାବୁ କେନ୍ତାଟା ଆର୍ ପିଲା କେନ୍ତାଟା ଗୋ ମା? ବାବୁ ଏଡ଼କି ଅଛେ, ବୁଟ ବୁଟ ପାହେ ପାହେ ପକଉଛେ। ଏଭେ? ଏଭେ। ହଁ, ହଁ। ଆର୍ ପିଲା ଯେନ୍ତା ହେତା କର ଏଡ଼କି ହେଲାନ ଯେ ଦୁଇଟା ପୁଛନ୍। ବୁଆ, ଏଇଟା କର ଏଡ଼କିଟା। ଇମା ଦେଖ ଗୋ, ବିହା ନି ହେବାର ଯେ ଗୋ। ହେ ଅଭି ରେଡ଼େ ରାଇ ପିଉଛେ। ହଁ, ବିହା ହେବା ତ କାଏଁ ବୋଲେ? ଠିକ୍ କରୁଛୁ। କାଁ ବୋଇଲେ? ଯେ ହେ ସାନଟାକେ ତ କେରେଇ ଦଉଥିବା ହେ ବଡ଼। ଯେ ସାନଟାକେ ଡବା ଦେସି ଖାଏସି। ଠିକ୍ କରସୁ। ତାର୍ ଲାଗି ଡବା ଅଛେ ଆର୍ ବଡ଼ଟା ଗାଡ଼ସା ବସି, ତୁଇ ବିହା ହେବା ତ ପୁଥା ରେ ବା ବସି। ହଁ, ଠିକ୍ କରୁଛୁ। କାଁ ବୋଇଲେ? ନାହେଲେ ଗାଡ଼ି ଚଲେଇ ନି ପାରେ। ଏ ମା ଗୋ, ନି କହ ତ, ଗାଡ଼ି ବଗି ପାରବା କେ? ନାଇଁ, ନାଇଁ, ଶୁନ୍ ତ। ହେଲା, ମୁଇଁ ଆଉଛି। ଯେ ଶୁନ୍ ତ, ଯିବାଟା ଯିବୁ ମନା ନାଇଁ। ଗଲା ଗଲା ବେଲକେ ତୋର ନାଁ ଗାଁ ଟିକେ କହବାର୍ ଯିବୁ। ମୋର୍ ନାଁ? ଆର୍ ତୋର ଗାଁ। ପହେଲେ ଲେବର କାର୍ଡରଟା କହେମି ତ? ନାଇଁ, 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 ନାଇଁ। ଲେବର କାର୍ଡ ନାଇଁ, ଭୋଟ ଫଟୋ? ନାଇଁ। ପାନ୍ କାର୍ଡ? ନାଇଁ। ପାସବୁକ୍? ନାଇଁ। ତୋର ମାର ସୁତ୍ର? ନାଇଁ ସେ। କେନ୍ଟା ଆଧାର କାର୍ଡ ବାଜି? କେନ୍ଟା ସେ? ଇ ବର୍ଷରଟା। ସେ ଏଡ଼କିଟା? ହଁ। ମା ଗୋ, ରାତ ରାତ ଶୁଇକରି ଇଟା ବନେଇଛୁ। କାଁ କରବୁ ରେ ମା, ନାଇଁ ଶୁଇଲେ ନାଇଁ ବନେ ହେଟା। ଖଟ୍ ପିଠା ନେଇ କରି ଶୁଇଥାନ, ତାପରେ ଯେ ମୋଟା କରିଛେ। ହଁ। ହଁ, ନହେଲେ ଉଠେ, ଗାଡ଼ସା ତ ନମ୍ବର ଲାଗିଥନ୍ ଯେ। ହଏ। ହେ, ହଏ। ମାମୁଁ ଗୋ। ଓ। ଆଗୋ ରୁଡ଼ା ରୁଡ଼ା ଗଲା ଗୋ ମାମୁଁ ଗାଡ଼ି ମଟର, ମାମୁଁ ଗା ଗାଡ଼ି ମଟର। ଖୁଲା ଖୁଲି ଭାବେ କହୁଛେ ନାଁଟା ମୋର, କଲେ କଲେ କହିଦେମି ଗୋ ନାଁଟା ମୋର। ଇତାକେ ନି ଆନବୁ ଗୋ ବା। କାଁ ହେଲା ରେ? ଇତାକେ ନି ଆନବୁ, ଇତାକେ ମୁଇଁ ନି ପାରେ। କେନ୍ତା? ଇ ଗାଡ଼ସା କୁତକୁତାସି। କାଁ କରବୁ, କଥା ନି ମାନେ। ମାଧୁରୀ ସୁନା, ରଞ୍ଜିତ ସୁନା। ହଁ। କାଇଛେ ସେ ମା ମାନେ? ହେଁ? ଆସିକିରି ଗଲେ ନ। ହଏ, ଆର୍ ଥରେ ନି, ଥରେ କହେଲି ନ ଯେ। ଆଉ ଥରେ କହୁଥିମି, ଆଉ ଥରେ କହୁଥିମି। ହଁ, ହଁ। କାଁ ବୋଇଲେ? ହଁ। ମାମୁଁ ଗୋ, ଆଗ ରୁଡ଼ା ରୁଡ଼ା ଗଲା ଗୋ ମାମୁଁ ଗାଡ଼ି ମଟର, ମାମୁଁ ଗା ଗାଡ଼ି ମଟର। ଖୁଲା ଖୁଲି ଭାବେ କହୁଛେ ନାଁଟା ମୋର, କଲେ କଲେ କହିଦେମି ଗୋ ନାଁଟା ମୋର। କଲେ କଲେ ଶୁନ ଗୋ ମାମୁଁ ନାଁଟା ମୋର। କହୁଛେ। ହେ କହେଲା ଯେ ତ। କିଏ? ଆମର ହେ ଟଗମେନ। ହଏ, ହଏ। ଏଁ? ହଏ। ମାମୁଁ ଗୋ! ନାମ ମୋର ଯୁଧିଷ୍ଠିର, ଟକଲା ରେ ଘର। ମାମୁଁ ଗୋ, ଟକଲା ମୋର ଘର। ପଟୁଆ ଥାନା ତରଭା ସହର। ପଟୁଆ ଥାନା ତରଭା ସହର। ନାମ ମୋର ଯୁଧିଷ୍ଠିର, ଟକଲା ରେ ଘର। ମାମୁଁ ଗୋ, ଟକଲା ମୋର ଘର। ପଟୁଆ ଥାନା ତରଭା ସହର। ପଟୁଆ ଥାନା ତରଭା ସହର। ତୁମର ସାଙ୍ଗେ ଥିଲେ ଗୋ ନାଇଁ ଲାଗେ ଡର। ତୁମର ସାଙ୍ଗେ ଥିଲେ ଗୋ ନାଇଁ ଲାଗେ ଡର। କଲେ କଲେ କହିଦେମି ଗୋ ନାଁଟା ମୋର। ଖୁଲା ଖୁଲି ଭାବେ କହୁଛେ ନାଁଟା ମୋର। କିଏ ରେ? ଆଲା ମଟର ଗଲା ମଟର। ହଁ, ହଁ। ଆଲା ମଟର ଗଲା ମଟର। ହଁ, ହଁ। ତୋର ଠାନେ କା ଫଟର ଫଟର। ହଏ ଗୋ। ବାଭନ ବିଧା ପଏତା। ହଁ, ହଁ। ଦୁଇଟାର ମା ହେଲୁ ଗୋ ଦୁତି, ଛାଡ଼ିଦେଲା ତୋର ଘଏତା। ଆଡଜଷ୍ଟ କରିଛେଁ ତାକେ। ଆଡଜଷ୍ଟ କରିଛେଁ ହେଲେ ଦାଁତ ଆଘଟା ଗୁଟେ ଅଲଗେ ଦେଇଛୁ। କାହାରଟା? ପବନ ଯିବା ଭିତରକେ ଯେ। ଏ ଶୁନ ତ। ଆଁ? କାଁ ବଲବା ଏହାଚିନ୍ କା? କାଁ ବଲବା? ଗୁଟେ କୁରକୁରି ବାଦ୍ୟ ଦେମା। କାଁ ବଲବା? ଗୁଟେ କୁରକୁରି ବାଦ୍ୟ ଦେମା। ବେଲେ କାଁ ବଲି କହେବା ନ? ଯା ଯା କିନା ଜାଗନା ଢିସ୍। ତ୍ରିଗିଡ଼ି ଯା ଯା କିନା ଜାଗନା ଢିସ୍, ଢିକ୍ ଯା ଯା କିନା ଜାଗନା ଢିସ୍, ଜାଗନା, ଜାଗନା, ଜାଗନା ଢିସ୍। ଟେଢ଼େ ମେଢ଼େ ଆଲୁ ଚିପ୍ସ, ଟେଢ଼େ ମେଢ଼େ ଆଲୁ ଚିପ୍ସ, ଟେଢ଼େ ମେଢ଼େ ଆଲୁ ଚିପ୍ସ ବଲବା। କହେବା? ହଁ। କହ ତ ଶୁନମା। क्या बात ରେ ମୋର୍ ଗଣ ରେ। ଏଥେ ଫେର୍ କାଁ ବଲବା? କାଁ ବଲବା? କାଁ ବଲୁଛେ? କାଁ ବଲୁଛେ? ଧିନ୍ ତାକେ ଝାପଟି, ତାକେ ଝାପଟି ନେଡ଼ ବେଟି ଖା ଟପ୍ ଟପ୍। ଟପ୍ ଟପ୍ ବଲବା। ତୋର ମାର ଥୁତନା ଖା ଟପ୍ ଟପ୍ ବଲବା, ନେଡ଼ ବେଟି ଖା ଟପ୍ ଟପ୍ ବଲୁଛେ। କହ ତ ଶୁନ, କେନ୍ତା କହୁଛେ? ଆର୍ ଥରେ ମୁଲି କହି ତ। ହଁ, କହେଲା। ମାମୁଁ, ମୋର୍ ନାଁ ହେଲା ଯୁଧିଷ୍ଠିର କୁଦାଇ, ଟକଲା ହେଲା ମୋର୍ ଘର୍, ମୋର୍ ପୋଷ୍ଟ ଅଫିସ ହେଲା ପୁଆ, ମୋର୍ ଥାନା ହେଲା ତରଭା, ମୋର୍ ଜିଲ୍ଲା ହେଲା ସୋନପୁର, ମୋର୍ ଗୁରୁ ହେଲେ ବୈଶାଖ ସାହୁ। I am going to house. No, no, no. ତାହା ହେଇପାରିବ ନାହିଁ। ବେଲେ ଇଟା ନି ହେଲା। ଇଟା ନାଇଁ ଚଲେ। ବେଲେ କେନ୍ଟା କହେମି? ଇନିନିଟା। ବେଲେ ଇନଟା। ହଁ। ଠିକ୍ କହେଲେ। ବେଲେ ସେ ଆଧାର କାର୍ଡକେ ନୁରୁଛୁ ନି? ହଏ। ଇହାଦେ ତ ଯାହିଁ ଗଲେ ଆଧାର କାର୍ଡ ଚଲୁଛି। ହଁ, ହଁ। ଆଗୋ ଶୁନ୍ ଗୋ ମାମୁଁ, କହୁଛେଁ ତତେ, ମୋର୍ ନାଁଟା ଚହଟ ମଲି। ମୁଇଁ ତ ବଡ଼ା ମଲମଲି ଗୁପର ବାଲି ଗୋ, ବୁଢ଼ୀ ବେଲେ ରସାଲି। କାଣା? ଦେବୁ କାଁ ଟିକେ? କାଣା? ରସ ବଏଲୁ କାଁ? ଗଡ଼ସେଟ୍, ମୋର୍ ନାଁ ମୁଇଁ ଛୁଆ ଦିନୁ ରସାଲିଟା, ବୁଢ଼ୀ ହେଲେ ବି ରସାଲି ବସନ୍ ବୋଲି। ହେବାନି? ଗଡ଼ସେଟ୍, ତୋର୍ ଜୀବନ ତ ଜହଁ ଟକ୍ ଟକ୍ ଯାଉଛି ରେ। ଆଗୋ ଧଙ୍ଗରା ଛାଡ଼ି କରି ଗୋ ମାମୁଁ ହେ ବୁଢ଼ା ନାଇଁ ହେସି ଚାହାଲି। ମୁଇଁ ତ ବଡ଼ା ମଲମଲି ଗୁପର ବାଲି ଗୋ, ବୁଢ଼ୀ ବେଲେ ରସାଲି। ପଢ଼ଲି ବେଲେ ରସାଲି। ଶୁନ୍ ଗୋ ମାମୁଁ କହୁଛେଁ ତତେ, ମୋର୍ ନାଁଟା ଛୋଟ ମଲି। ଶୁନ୍ ଗୋ ମାମୁଁ କହୁଛେଁ ତତେ, ମୋର୍ ନାଁଟା ଛୋଟ ମଲି। ବଡ଼ା ମଲମଲି ଗୁପର ବାଲି ଗୋ, ବୁଢ଼ୀ ବେଲେ ରସାଲି। ବଡ଼ା ମଲମଲି ଗୁପର ବାଲି ଗୋ, ବୁଢ଼ୀ ବେଲେ ରସାଲି। ମାମୁଁ ଗୋ! ହଏ ଗୋ, କାଁ କରି ହେନ୍ତା ହଉଛୁ ଗୋ? ଇ ମୁନୁଷଟା ତ ମୋର୍ ପଛେ ପଡ଼ିଛେ ନ ଗୋ। ତତେ ଆର୍ ଥକାଇ ନି ଦିଏ। ହାଁ? ହଏ। ତତେ ଆଜି ଆର୍ ଥକାଇ ନି ଦିଏ ନ। ହାଁ? ତୁମର ମନର ଇଚ୍ଛା, ଯାର ଯେନ୍ତା ଇଚ୍ଛା, ନାକର ତଲେ ରହେସି ମେଛା। ହଁ, ହଁ। ଟେବୁଲ ଉପରେ ଚୌକି ଆର୍ ଯେନ୍ତା କର ମତେ ସଉକି। ତୁମେ ଯେନେ କେଚୁଛ କେଚ। ନି କାଁ ଗୋ? ଯେନ୍ ଆଡୁ ବଲ୍। ତୁମେ ଯେନ୍ ଆଡୁ କେଚୁଛ କେଚ। ହଁ। ମୋର୍ ମନ ଅଚିନ୍ତା। ହଁ। ହଁ, ଏ ମା। ଇ ଫାଲକେ ଦିଅ ଗୋ, ପଛ ଫାଲକେ। ହେ, ଏଟାର ପଛାଡୁ ଯହ ଦେବ। କାଁ ବୋଇଲେ ମୋର୍ ଘଏତା ବି ଯିବା କେ ନାଇଁ, ମୋର୍ ହେଇଯିମି ବୋଲେ। ହେଁ? ହଏ ଗୋ, କାଁ କରି ଏନ୍ତା ହଉଛୁ ଗୋ? ମାମୁଁ ଗୋ, ଆଗୋ ସୁରେଶ ଗନ୍ଧର୍ବ ପିତା ଗୋ, ସୌଭାଗ୍ୟବତୀ ମୋର୍ ମାତା। ଗୋଲକପୁରେ ଗୋଲକ ବିଷ୍ଣୁ ନାମର ଦେଲେ ଦୂତିକା। ଗୋଲକପୁରେ ଗୋଲକ ବିଷ୍ଣୁ ନାମର ଦେଲେ ଦୂତିକା। ଲହରୀ ଲତା ଗଜ ମୁକୁତା ମୁଇଁ ଚାଲି ଯାସି ହଲି ଝୁଲି। ଲହରୀ ଲତା ଗଜ ମୁକୁତା ମୁଇଁ ଚାଲି ଯାସି ହଲି ଝୁଲି। ବଡ଼ା ମଲମଲି ଗୁପର ବାଲି ଗୋ, ବୁଢ଼ୀ ବେଲେ ରସାଲି। ବଡ଼ା ମଲମଲି ଗୁପର ବାଲି ଗୋ, ବୁଢ଼ୀ ବେଲେ ରସାଲି। କିଏ ରେ? ଘିଡ଼ି ଘିଡ଼ି ଜାମ ବାହାଲି, କୁଲିଆ ଖାଇଲା ମୁଗଫୁଲି। ହଁ, ହଁ। ଘିଡ଼ି ଘିଡ଼ି ଜାମ ବାହାଲି, କୁଲିଆ ଖାଇଲା ମୁଗଫୁଲି। ହଏ ଗୋ। ମୋର୍ ଦଦା ନା କୁଲତା ବିଲା ତୁଲି, ବୁଢ଼ୀ ଗୋ ମୋର୍ ବହୁ ନା ଫୁଲ ତୁଲି। ହଁ, ହଁ। ଏ ଦଲାକ ଦଲାକ ଦଲ। ହଏ, ହଏ। ପଇସା ନେ ଆର୍ ଘଏତା ବଲ୍। ଧର ଟଙ୍କାଟେ କଲେ କଲେ କରି ଡେବ୍ରି ହାତେ ଦୁତି ବୁଢ଼ୀ ଗୋ ମାଟ ପାଟି। ଆହା। କାଁ ବୋଲୁଛେ? କାଁ ବୋଲେ ବା? ଜନି ଫୁଲ ତିନ୍ ତିନ୍ଟା, ତିନ୍ ତିନ୍ଟା, ତିନ୍ ତିନ୍ଟା। ମଲି ଫୁଲ ଚାର୍ ଚାର୍ଟା, ଚାର୍ ଚାର୍ଟା, ଚାର୍ ଚାର୍ଟା। ଜନି ଫୁଲ ତିନ୍ ତିନ୍ଟା, ମଲି ଫୁଲ ଚାର୍ ଚାର୍ଟା। ଜନି ଫୁଲ ତିନ୍ ତିନ୍ଟା, ମଲି ଫୁଲ ଚାର୍ ଚାର୍ଟା। ଦେଖ ଦେଖୁତା, ଦେଖ ଦେଖୁତା, ଦେଖ ଦେଖୁତା ବଲବା। ଇମା ଫେର୍ କହବା? ଫେର୍ କହବା ଚିଙ୍ଗରି ନେ ମାନେ। କହି ତ ଶୁନମା। ସତ୍ କହେଲା ମୋର୍ ପୁଟକାର ପୁଅ, ନାଇଁ, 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 କହେଲା, ତୋର୍ ବାପା ତ କହୁଛେ ହଣ୍ଟେ ନୁଗା। ହେନ୍ତା ଅଛେ, ତାର୍ ବତରେ ଅଛେ। ଦିଦି ଆର୍ କାଁଡ଼େ ଦଉଡ଼ି ଯିବୁ। ନାଇଁ, ନାଇଁ, ହେଲା, ହେଲା। ଆଗୋ ରାଧା କୃଷ୍ଣ ସେବା ଗୋ ମାମୁଁ ମୁଇଁ ସବୁଦିନେ କରେ। ଲମ୍ପ ବାର କରି ଗୋ ଇ ଜିଭା ତି ମୁଇଁ ଚଲେ। ରାଧା କୃଷ୍ଣ ସେବା ଗୋ ମାମୁଁ ମୁଇଁ ସବୁଦିନେ କରେ। ଲମ୍ପ ବାର କରି ଗୋ ଇ ଜିଭା ତି ମୁଇଁ ଚଲେ। ଲହରୀ ଲତା ଗେହ୍ଲେଇ କଥା ମୁଇଁ ଚାଲି ଯାସି ହଲି ଝୁଲି। ଆଚ୍ଛା। ଶାଲି। ମାମୁଁ, ମୋର୍ ନାଁ ହେଲା। ହେଲା। ଆଏଁ? ହେଲେ ଗୁଟେ କଥା, ଇନେ କେତେ ଟାଇମ୍‌ରେ ଅଛୁ? ମୁଇଁ ବନେ ବେଲୁ ଅଛେଁ। ବେଲେ ମତେ ଡାକଲା କିଏ? ବାବୁ। କେନ୍ ବାବୁ? ରଞ୍ଜିତ। ଆଏଁ? ରଞ୍ଜିତ। ରଞ୍ଜିତ? ହେ। ହେତାକର୍ କବାର୍ ଥିଲେ ମତେ ଘରକେ କହି ପଠାସନ୍। ଇଟା କେନୁ କହି ପଠେଇଛନ୍? ଆଏଁ? ରଞ୍ଜିତ ଡାକିଛନ୍। ବେଲେ ରଞ୍ଜିତର କନିଆ କାଁ ମୁଇଁ? ହଁ, ହେଇଦେନି ଯେ କାଁ ହେବା? ଆଘ ରଖିଥିଲା, ଛାଡ଼ିଦେଲା ମତେ। ନାଇଁ ଛାଡ଼େ, ଏଇଥର ହେଥିର୍ ଲାଗି ତ ଡାକିଛେ ରଖବାର୍ ଲାଗି। ଗୁଟେ କଥା କହ, ମୁଇଁ ବୁଢ଼ାକୁ ଜହ କରସି, ହେଥିର୍ ଲାଗି ମତେ କାଁ ବୋଲେ, ଭାକ୍ ବାର ବାଣୀ ବୋଇଲା ପାରେ ମତେ। ଠିକ୍ କହେଲା। ହେ? କାଁ ବୋଇଲା? ମତେ ବାର ବାଣୀ ପୁରା ବୋଇଲା, ମୁଁ ଆଘ ଗାଡ଼ୁଆ ମତେ ବାନ୍ଧୁଛେ ବୋଇଲି। ହଁ। ଆଘ ଆନିଥିଲା ମତେ ଯେ ମୁଇଁ ହଁ କରିଥିଲି। ହଏ, ହଏ। ଏବେ ଅଲଗା ନି ହୁଏ କାଁ ଗୋ? ହେ, ଘୋଡ଼ାକୁର ଲାଗିବ। ହଏ, ମୁଇଁ ଘୋଡ଼ାକୁ ଟିକେ ଛାଡ଼େ ନି କିନି ବୟସରା। ହଏ, ହଏ, ହେଥିର୍ ଲାଗି ତ ତୋର ଟୁଣ୍ ବାଠଣା ହଉଛେ ଗୋ। ଯେ ଘୋଡ଼ାକୁ ନାଇଁ? ହଏ। ହଁ, ଘୋଡ଼ାକୁ ମୁଇଁ ଇହାଦେ ବି ଟିକେ କରମି ରେ, ରଖିଛ କିଏ? ଆଁ? ଦେଖିଲେ? ହଏ। ଏଁ? ହଏ। ମାମୁଁ, ଓ! ବେଲେ ମତେ କିଏ ଡାକଲା ବୋଇଲେ? ବାବୁ। ସେ ବାବୁ? ହଏ। ଯିମା। ଚାଲ। ହେଁ? ମାମୁଁ ଗୋ! ଓ! କଲା କାନୁ ନଟ ଖୁଟିଆ, ମତେ ମୋହନି ଲଗେଇ ଦେଲା କେଁ, କଲା କାନୁ ନଟ ଖୁଟିଆ। ରାସୁଲ ଘଡ଼ି ଝୁମରା ନେଇ, ରାସୁଲ ଘଡ଼ି ଝୁମରା ନେଇ ଗୋ, ରାସୁଲ ଘଡ଼ି ଝୁମରା ନେଇ। ଅଧା ହେଇଯିବୁ। ଇଟା କଥା ବୋଲି କଥା କଲା କେଁ, କଲା କାନୁ ନଟ ଖୁଟିଆ। ମତେ ମୋହନି ଲଗେଇ ଦେଲା କେଁ, କଲା କାନୁ ନଟ ଖୁଟିଆ। ରାସୁଲ ଘଡ଼ି ଝୁମରା ନେଇ, ରାସୁଲ ଘଡ଼ି ଝୁମରା ନେଇ ଗୋ, ରାସୁଲ ଘଡ଼ି ଝୁମରା ନେଇ। ଇଟା କଥା ବୋଲି କଥା କଲା କେଁ, କଲା କାନୁ ନଟ ଖୁଟିଆ। ମତେ ମୋହନି ଲଗେଇ ଦେଲା କେଁ, କଲା କାନୁ ନଟ ଖୁଟିଆ। ମାମୁଁ ଗୋ, ଯାଇଥିଲି ଦିନେ ଯମୁନାକେ, ପାନି ଘିଚି ଦେଲା ମୋର କାନି। ମୁଇଁ କାଣା ବୋଲି କରି ଚମକି ଦେଲି ଯେ ପଡ଼ିଗଲା ମୋର ପାନି। ମାମୁଁ, ପଡ଼ିଗଲା ମୋର ପାନି। ଯାଇଥିଲି ଦିନେ ଯମୁନାକେ, ପାନି ଘିଚି ଦେଲା ମୋର କାନି। ମୁଇଁ କାଣା ବୋଲି କରି ଚମକି ଦେଲି ଯେ ପଡ଼ିଗଲା ମୋର ପାନି। ମାମୁଁ, ପଡ଼ିଗଲା ମୋର ପାନି। ମାମୁଁ ଗୋ। ଭାଞ୍ଜି ଗୋ। ଆଗୋ ବଡ଼ ଦଗା ଦିଆ ନନ୍ଦର କୁମର, ବଡ଼ ଦଗା ଦିଆ ନନ୍ଦର କୁମର, ବଡ଼ ଦଗା ଦିଆ ନନ୍ଦର କୁମର। ମତେ ମୋହନି ଲଗେଇ ଦେଲା କେଁ, କଲା କାନୁ ନଟ ଖୁଟିଆ। ମତେ ରାତି ସାରା ଡାକି ଦେଲା କେଁ, କଲା କାନୁ ନଟ ଖୁଟିଆ। ମାମୁଁ। ଓ! ବାବୁ ନିକେ ଯିମା? ଚାଲ, ଚାଲ। ଆଁ? ଆଗୋ କୃଷ୍ଣ ଡାକ ଶୁଣି ଦୂତୀ ଚତୁରୀ ବାହାରିଲା ଅଙ୍ଗ ସୁବେଶ କରି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। କୃଷ୍ଣ ଡାକ ଶୁଣି ଦୂତୀ ଚତୁରୀ ବାହାରିଲା ଅଙ୍ଗ ସୁବେଶ କରି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହୁଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ। ଦେଖି ହରଷ ନନ୍ଦ କୁମର, ଦେଖି ହରଷ ନନ୍ଦ କୁମର ଦୂତିକାକୁ ଗୋ।